Hello friends, welcome to new vlog. ତ ଆଜ୍ ଯାଇଛେଁ ମୁଇଁ ବନବାହାଲ ନିକେ, ବନବାହାଲର ଧନୁଯାତ୍ରା ଦେଖି। ତ ପହଲା ଯାଉଛେଁ ମୁଇଁ ରଙ୍ଗମହଲ ନିକେ, ତାରପରେ ମୀନା ବଜାର ତ ପାଖେ ପାଖେ ଅଛେ, ମାନେ ଲାଗି କରି ହିଁ ଅଛେ, ତ ମୁଇଁ ଦେଖଉଛେଁ। ଆଉ ଆଜିର ଭିଡିଓ ଏନ୍ଜୟ କରୁନ୍, ଆଉ ଲାଇକ୍, ସେୟାର, ସବସ୍କ୍ରାଇବ ଟିକେ କରବାର ନାଇଁ ଭୁଲବେ। ତ ମୁଇଁ କଣ୍ଟିନ୍ୟୁ କରୁଛେଁ ଭିଡିଓ। ରଙ୍ଗମହଲ ପାଖେ ଏତେ ଭିଡ। ଆଉ ଆଜିର ଦିନ କଂସ ମରବା, ତ ଦେଖାମି ଆଜକା କଂସ ମରବାଟା ଯାକ ଲାଷ୍ଟ ଯାକ ଥିମି ବେଲେ ତ ଦେଖାମି। କାଁ ବେଲେ ମୁଇଁ ମାନେ ଫୁଲ କନଫିଡେନ୍ସରେ କହି ନି ପାରେ କି ମାନେ ମୁଇଁ ଲାଷ୍ଟ ଯାକ ରହିପାରମି ଭାଇ। କାଁ ବେଲେ ବହୁତ କଥା ହେଇଛେ, କାଲ ବରଗଡ଼ ଯାଇଥିଲି ଲାଗି, ସେଥିଲାଗି। ମଲ୍ ଆଉ ଇଆଡ଼େ ରହେଲା ମୀନା ବଜାର, ଛୁଟିଆ ମୀନା ବଜାର, ଆଉ ବାକିଟା ସିଆଡ଼େ ଥିବା। ତ ଦେଖୁଥିବେ ରଙ୍ଗମହଲ। ଆଉ ଭିଡ ବି ଦେଖୁନ୍, ମୀନା ବଜାର ଲାଗିଛେ, ଆଉ ଇଆଡ଼େ ଆମର ଷ୍ଟଲ୍ ମାନ ଲାଗିଛେ ଖାଇବାରଟା। ଭିଡ ବହୁତ। ଦେଖୁନ୍, ଏତ୍କି ଯେନ୍ଟା ଅଛେ ଏଠାନେ, ବେଶୀ ତ ନି ଆସେ ଏଠାନେ, କମ୍ ଜାଗା ଲାଗେ ବୋଲିକରି। ଛୋଟ ନାଇଁ ଟିଭି। ବରଗଡ଼ର ଯେନ୍ତା ହେଲେ ବି, ଯେ ସେଟା ତ ବରଗଡ଼ଟା ଯେନ୍ତା ହେଲେ ବି ୱାର୍ଲଡ ଫେମସ୍, ଆଉ ଏଇଟା ଯେନ୍ତା ହେଲେ ବି ଆମର୍ ଆଞ୍ଚଲିକ ବାଲା। ତ ଆଜି ତ କୃଷ୍ଣ ଭଗବାନ ବଧ କରବେ। କେତେ ବଜେ କରୁଛେ? ଏନ୍ତେ ତ ଟାଇମ୍ ପାଖାପାଖି 8:30 ହେଇଗଲାନ, 12 ବାଜବା। ଆଉ ଗୁଟେ ସାଇଡ୍‌ର ମୀନା ବଜାର ଆଡ଼େ ଯାଉଛେଁ। ଇନେ ତ ଜହ ଭିଡ଼ ହେଇ ଗଲିଥି। ଗୁଟେ ଲାଇନ୍ ହେଇକରି ଯିବାର୍‌କେ ପଡୁଛେ। ଭିଡ଼ ତ କେତେ ନି ପୁରା। ଓ ଭାଇ, ବହୁତ ଭିଡ଼, ବହୁତ ଭିଡ଼ ଅଛନ୍। ଇନେ ଭିଡ଼ଟା ଜନା ପଡୁଛନ୍ ବେଶୀ ଗଲା ମୀନା ବଜାରରେ, ଇନେ ଭିଡ଼ ହେ ପୁରା। ତ ଭିଡ଼ ତ ଇନେ ଜହ ବେଶୀ ଅଛନ୍। ଇନେ ଗଲିଥି ଛିନଲା ବେଲେ ଜନା ପଡଲା। ଗୁଟେ ଫାଇଦା ହେଇଯାଉଛେ, ଯେନ୍ଟା କି ମାନେ ଆମର୍ ମାନେ ଯାହା ଲୋକ ନାଇଁ ଭେଟି ପାରବା, ସେମାନଙ୍କୁ ବି ଭେଟ ପଡି ଯାଉଛୁଁ ମୀନା ବଜାରରେ। କିଣିଲେ ଏଇଟା ଗୁଟେ ଫାଇଦା କି ନାଇଁ, ସବେ ମାନେ ଭେଟ ଘାଟ ହେଇପାରସୁଁ, ଟିକେ କଥାବାର୍ତ୍ତା ଟିକେ ବେଶୀ ନାଇଁ, ହାଏ ହେଲୋ ତ ହେଇପାରସି। ଆଉ ପୁରା ଲାଇଟ୍‌ରେ ତ ଜଗମଗେଇ ଦଉଛନ୍ ପୁରା। ମିଲୁଛେ ବନାରସୀ ମିଠା ପାନ। ବନାରସୀ ମିଠା ପାନ ହେଲା କାଁ ହେଲା, ଲେକିନ୍ ଆମକୁ ସିଲଭରର ଇଟା ନି ଚଢ଼ାଲା, ଆମେ ନା କଣ। ଆଉ ଇଆଡ଼େ ଯାଇ ଦେଖୁଁ, କାକେ ଭେଟମା ବେଲେ। ଆଜ୍ ବରଗଡ଼ନୁ ଆଇଛେଁ, ଆଉ ଆଜ୍ କାହିଁକେ ଫେର୍ ଆଇଛେଁ। ପୁରା ହାଲତ ଟାଇଟ୍ ହେଇଯାଇଛେ, ହେଥିର୍ଲାଗି ଚେହେରା ବି ଡାଉନ୍ ହେଇଯାଇଛେ ପୁରା। ଯେନ୍ ମାନେ ଚେହେରାର କିଛି ନାଇଁ ନ ବୋଇଲେ ଚଲେ ଆଜକା। ପୁରା ଝୁମରା ବି ପୁରା ଜୋରସୋର ଲାଗୁଛେ। ଏନ୍ କାଁ କର୍ମା, ଫ୍ୟାମିଲିକେ ନେଇକରି ଆଇଛୁ ତ ଫ୍ୟାମିଲିମାନେ ଦେଖୁନ୍ ସବେ ଏନ୍ଜୟ କରୁନ୍। ଆମେ ତ ଯାଇଥିଲୁ ଦେଖି, ନାନୀ ଆଉ ମୁଇଁ। ବାକି ଲୁକେ କେହି ନାଇଁ ଦେଖି। ମା ତ ନାଇଁ ଦେଖି ବୋଲେ ମାକେ ମୁଇଁ ହେଲା ଦେଖି। କିନ୍ଦ୍ରି କୁନ୍ଦ୍ରା କରି ଇନୁ ଯେତେ ଜଲ୍ଦି ବାହାରଲେ ବେଟର। କାଁ ବୋଇଲେ ଭିଡ଼ ଭିତରେ ପୁରା ନେଟୱାର୍କ ବି ନା ପାଇବାର୍। ତ ସେମାନେ କେନ୍ ଆଡ଼େ ଅଛନ୍ କି ଜାନେ। ସବୁଥିରୁ ଭିଡ଼ ହଉଛେ ଗେଟ୍ ନେ, ଯେନ୍ଟା କି ମାନେ ପୁରା ଗେଟ୍ ଜାମ୍। ଗେଟ୍ ଜାମ୍ ହେ ପୁରା, ଯିବାର୍ ଲାଗି ରାସ୍ତା ନି। ଆସ ବେ, ଗେଟ୍ ଜଲ୍ଦି ଜଲ୍ଦି ଆସ ଏଠି। ପିଲା ଆଗୁଆ, ଏ ବାପରେ। ମହା ମୁସ୍କିଲ ହେଇଥି, ଛୁଆମାନକୁ ଧରି କରି ନାଇଁ ଆବାର୍ କଥା, ଏତ୍କି ଭିତରେ, ଭିଡ଼ ଭିତରକେ। ଛୁଆମାନେ ପୁରା ଶୁଖି ହେଇଯିବେ ଭିତରେ। ବାପରେ। ମୋର୍ ଗୁଡ଼ା ତ ସଟକି ଯାଇଛେ ପୁରା। ଏତେ ଭିଡ଼। ହାୱଲା ଟେବଲା ଆରେ ଭାଇ। ଏତେ ଭିଡ଼। ଏ ବାପରେ। ହାୱଲା ଟେବଲା ହେଇଯାଉଛେ। ଗଲିତୁ ବାହାରବାକେ ମତେ 3 ମିନିଟ୍, 4 ମିନିଟ୍ ଲାଗବା, ପୁରା ଲାଗବା। ଏଟା ଧନୁଯାତ୍ରା, ଏଟା କୋସନ୍ ଧନୁଯାତ୍ରା? ଏ ଲେଡିଜ କିଏ ଯାଉଛନ୍ତି? ତ ଏନୁ ଟିକେ ଫ୍ରି ହେଲା, ଯେତେବେଲେ ପୁଲିସ ଆସଲେ ବେଲେ ଟିକେ ଫ୍ରି ହେଇଛେ, ନାହେଲେ ତ ଭିଡ଼ ପୁରା ଗଲାନି ସରେ। ରଙ୍ଗମହଲ ନିକେ ଆଇଛନ୍ ଆମର୍ ବୟନର ବିଧାୟକ ଅଲକା ମହାନ୍ତି ଆଇଛନ୍। ଆଉ ଆନାଉନ୍ସମେଣ୍ଟ କରୁଛନ୍। ରଙ୍ଗମହଲର ପାଖେ ଅଛେ। ନିଶ୍ଚିତ ଭାବରେ। କାଁ କର୍ମା, ଏତେ ଅଥାଟେ ଲାଗୁଛେ ମତେ। ରାଜ୍ୟ ସରକାରଙ୍କର ସଂସ୍କୃତି ବିଭାଗର ସହଯୋଗ ଦରକାର। କାଁ କହେମି? ଏଇଠି ବି ଯଦି ପଲ୍ଲୀଶ୍ରୀ ମେଳା ହୁଅନ୍ତା, ଏଇଠି ବି ଯଦି ଦେଖାବେ ଅଛେ ତ। ଆରେ ହଳଦୀ ମାଖା ଘୁରି ଘୁରି, ହଳଦୀ ମାଖା ଘୁରି ଘୁରି, ଉତାତେ ଦେଲା ପାସି। ବାବୁ, ଏକଦମ ଖୁବ୍ ପାସି ରେ, ବୁଝିଲୁ? ଆର କିଛି ନାଇଁ, ହେଁ? ଏ ଭୁଲି ନାଇଁ ହୁଏ। ଗୋଟେ କଥା ଦେଖା। ଏ ଭୁଲି ନାଇଁ ହୁଏ। ରହି ନି ପାରେ, ମୁଇଁ ତ ପଲାମି ଏଛେନ୍। ତ ଆଜିର ଭିଡିଓ ଯଦି ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ ଟେ କରବେ ଆଉ ବେଲ୍ ଆଇକନ୍ ଦବାଟା ନି ଭୁଲବେ। ଆଉ ଦେଖାମା ନେକ୍ସଟ ଭିଡିଓରେ। ଜୟ ଶ୍ରୀ ରାମ।